ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ତ ନି ହେଇ, ଭଏସ୍ ଓଭର୍ ଦେବା ବେଲେ ଗୁଡ୍ ମର୍ଣ୍ଣିଂ। ତ ଇଟା ଦେଖୁନ୍, ଇଟା ଇଭିନିଂ ଟାଇମ୍ ହେଇଯାଇଥିଲାନ, କେତେ ଗା 10 ବାଜି ଯାଇଥିଲାନ। ଆଉ ଏନେ ମା ବାପା ଟିଭି ଦେଖୁଛନ୍ ବସିକିରା। ଆଉ ମୋର୍ ବେବି ନା ଆଜ୍ ମୁଭମେଣ୍ଟ କରୁଛେ ବହୁତ ଜୋର୍ ସେ। ଆଉ ନନିର୍ ବେଲେ ଗୁଟେ ସାଇଡ୍ ଆଡ଼େ କରୁଥିଲା, ଏଖେନ୍ ତ ସବୁଦି ବୁଲି ବୁଲି। ଆଉ ଆପଣମାନକେ ବି ଜନା ପଡୁଥିବା ମୋର୍ ପେଟ୍ଟା କେନି କେତେବେଲେ ହଲ୍ସି, ଆପଣମାନେ ଦେଖବେ ନା। କ୍ୟାମେରାରେ ଟିକେ ଦେଖା ନି ଯିସି, ବାକି ଏନ୍ତା ନ ଦେଖବ ହେଲେ କିନି ପୁରା ଜନା ଯିସି। ଏନ୍ତା ପିନ୍ଧିଥିସି ନାଇଟିଟା ଯେ କପଡ଼ାଟା ବି ଉଛଲସି, ଏନ୍ତା ଲାତ୍ ମାରସି। ତ ମୁଇଁ କହେସିଁ ତାର୍ ବାପାକେ, ତାର୍ ବାପା ଯେତେବେଲେ ଦେଖି କାଜେ କୋସିସ୍ କରସନ୍ କି ଛୁଇଁ କାଜେ ବେଲେ ନି ହେସି। ତାର୍ ବାପା ହେନ୍ତା କହେସନ୍, ବହୁତ ବଦମାସ୍ ହେବା କହିକିନା କହେସନ୍। ତ ଇଟା ଦେଖୁନ୍, ଟିଭି ଦେଖୁଛନ୍, ଶନି ଦେବ୍ କି କାଣା ଗୁଟେ ଇଟା ଦେଖସନ୍। ଆଉ ଆମର୍ ଦିନ ନା ଆଜ୍ ଫେର୍ ହାତୀ ହେଇ ଆଇଛେ। ଆଜ୍ ହଉଛେ ସୋମବାର୍ ରାତି, ହେଲା, ଏ ଭିଡିଓଟା ବନଉଛେଁ ସେ ହେଦିନକର୍। ହାତୀ ଆଇଛେ ବେଲେ ବାପା ଫେର୍ ଉଠିକିରି ଭାଗିଛନ୍, ତାର୍ ବେଟା ଗିରା ଦୁଇ ଜନ୍ ବି ଭାଗିଛନ୍। ଆଉ ଆମର୍ ଛାତ୍ ଉପରୁ ଦେଖାଯାଉଛେ ଲାଇଟ୍ ଗିରା, ହେଟା ଦେଖୁଛନ୍ ଛାତ୍ ଉପରୁ। ଖାଇ ପିଇକିରି ସାରିଥିଲୁ, ହେନ୍ତା ନ ବସିଥିଲୁ। ତ ଏଖେନ୍ ମୁଇଁ ଭାବଲି ଟିକେ ବସଲି ଆଉ ମୁଇଁ ଫେର୍ ଟିଭି ଦେଖଲି ଆଉ ମେଡିସିନ୍ ଖାଇ ପକାସିଁ କହେଲି। ଆଉ ଏଟା ବାହାର କରୁଛେଁ ମେଡିସିନ୍, ଦେଖୁନ୍, ଏଖେନ୍ ଖାଇବି। ମୋର୍ ଆଇରନ୍ ବଟିକାଟା ସରିଗଲାନ। ଆଉ ଯିବି ଆଶା ଦିଦି ପାଖେ ଆଉ ଆନବି। ଏ କାଁ ଯେ କିରଲା ସେ। Hello friends, good morning. ଜୁହାର, ଆପଣମାନେ କେନ୍ତା ଅଛନ୍? ଛି, ମୋର୍ ନା ଗୁଡ୍ ମର୍ଣ୍ଣିଂ କହି କହିକିନା ଅଭ୍ୟାସ ହେଇଗଲା। ତ ଗୁଡ୍ ମର୍ଣ୍ଣିଂ ନୁହେଁ ସେ, ଏଟା ଏଖେନ୍ର ନା ଭିଡିଓ ହେ। ଆଜ୍ ହଉଛେ ବୁଧବାର, ବୁଧବାର ଦିନର୍ 1:30 ବାଜଲାନ। ଏଟା ମୁଇଁ ଗାଧି ବୁଡ଼ିକି ରେଡି ହେଇଗଲିନ। ନନିର ମାକଡ଼ ଦେ, ବଦମାସ୍। ଆମର୍ ନନିର ଦେ ଗେଣା ଦେଖୁନ୍। ଗାଧି କାଜେ ନଦୀ ଯାଇଥିନୁ ବେଲେ ଆନିଛେ। ସେ ନଦୀ ଗାଧି ଗଲା ମାନେ ସେ ଗେଣା ଆନବା। ଏଟା କେନି ଶୁଖେ ଶୁଖେ ଦେସି। ଏଟା କାଏଁ ହେ ଜାନିଛ ଆପଣମାନେ? କିଏ କିଏ ଜାନିଛନ୍ କମେଣ୍ଟ କରବେ ଆଉ ବତାବେ ହେଲା। ଏ ଜିନିଷଟା କାଣା ହେ? ଶୁଖେଇ ଦେସି ଏନେ। ପଡ଼ି ଯାଉଥିଲା। ଧାନ୍ ଜଣକର୍ ସଝା ଖେତ୍ଟା କରସୁଁ। ସେମାନେ ଧାନ୍ ନେଲେ ଆଉ ଇନୁ ନ ବିକିଲେ କାଏଁ ବେଲେ ଆର୍ ଏନ୍ତା ଅବସ୍ଥା ହେଇଯାଇଛେ, କୁକୁରା ଗିରା ବି ନି ଖାଏବା। କାହିଁ ଗଲା ଯେ? ଅଙ୍ଗନବାଡ଼ିରେ ଭାତ୍ ଖାଇଛେ। ଖାଏ ଆଉ ନି ଖାଏ। ଦେଖୁନ୍ କେନ୍ତା କୁହୁଲା ଉଡୁଛେ, ଛି। ଗୁଟେ ଜିନିଷଟା ଆପଣମାନକେ ଦେଖାବି କହିଲି। ମୋର୍ ଶାଶ୍ ବନେଇଛନ୍ ତ କୁହୁଲୁଛେ। ବନ୍ଦ କରିଦେଲି ଯେ। ଧୁଇ ଧୁଆ ହେଇଗଲି। ଏଖେନ୍ ଆଉଛେ ରନ୍ଧା ଘରକେ। କାଏଁ ଶାଗ୍ ରାନ୍ଧିଛନ୍ ଦେଖୁନ୍। ଶାଗ୍ କୁନ୍ଦୁରି କାଁଟା ମିଶେଇଛନ୍। ଏଟା ବି କାଏଁ ଶାଗ୍ ହେ ଗୁଟେ। ଏଟା ଡାଡୁଙ୍ଗ ପତର୍, ଫୁଲକୋବିର ପତର୍ ହେ। ଭାତ୍ ଖାଇବି, ଶୁଖା ଭାତ୍। କେନ୍ତା ଲାଗି ଯାଉଛେ। ଅନ୍ଧାର ଦିଶୁଛେ ତୁମକେ। ତାପରେ ଇନେ ଦେଖ, ଭାତ୍ ଖାଇକା ଯେ ମୁଇଁ ବସିଗଲି। ତ ମୋର୍ ଭାତ୍ ଖୁରିଥି ବାହାର୍ କରସି, ଆଉ ସବୁଟା ଏନ୍ତା ଏକା ଘାଏ ବାହାର୍ କରସି, ଭଲ୍ ଲାଗ୍ସି। ଏଟା ପାଏନ୍ ଖରା ଦେଉଛେ, ଇନେ ନ ଖାଇବି। ଇନେ ଦେଖ, ଖାଇ ପିଇକିରି ସରାଲି। ଆଉ ବାସନ୍ ଗିରା ଥିଲା, ଏଟା ସବୁ ମାଞ୍ଜି କାଜି ବାହାର୍ କରିଦେଲି। ଡେକ୍ଚି ବି ଅଛେ ଯେ, ଡେକ୍ଚିରେ ଭାତ୍ ଅଛେ କି ନି ବୋଲେ ନି ବାହାର୍ କରି ନି ପାରଲି, ଆଉ ଗୁଟେ ଡେକ୍ଚିଥି ଢାଲି କାଜି ତ ଏଟା ଧୁଇ ଧୁଆ ଦେସି, ଟିକେ ରେଷ୍ଟ କରବି, ଫିର୍ ଦୁକାନ ଖୋଲିବି।